ମଣିଷକେ ମାଡ଼ିଦେବେ ବୋଲେ କାଣା ହେବା? ଇ ବାଲ୍ଟିକେ ନିଜେ ଦେଖୁନ୍ ଆପଣ, କେନ୍ତା ହିସାବେ ଚେପ୍ଟ ହେଇଯାଇଛେ ଯେ। ମୁରିବାହାଲ ଅଞ୍ଚଳରେ ହାତୀର ଆତଙ୍କ ଏତେ ମାତ୍ରାରେ ବଢ଼ିଛେ। ଦେଖୁନ୍, ଆପଣମାନକୁ ତାର ଗୁଟେ ଭିଜୁଆଲ ଦେଖାମି। ଇ ଜାଗାରେ ହଲଗାଡ଼ିର ଚକା ପଡ଼ି ରହିଛେ, ଇଆଡ଼େ ସିଆଡ଼େ କରି ଫିକି ଦେଇଛନ୍। ଇଟା ଥିଲା ବ୍ୟବସ୍ଥିତ ଢଙ୍ଗେ। ଏ ଦେଖୁନ୍, ଇଟା ଗୁଟେ ଟବ୍ ରହିଛେ, ଆର୍ ଇ ଟବ୍‌କେ କେନ୍ତା ହିସାବେ ଭାଙ୍ଗି ଦେଇଛନ୍ ଆସି। ମାଡ଼ି ଦେଲେ ବୋଲେ ତ ବିଲି ଗଲା। ହେନ୍ତା ଖାଲି ଗୁଟେ ଜିନିଷ ନାଇଁ ସେ, ଇ ଟବ୍ ଗୁଟେ ରହିଛେ, ଆରୁ ଗୁଟେ ବାଲ୍ଟି ଦେଖୁନ୍, ଇ ବାଲ୍ଟିକେ ଦେଖୁନ୍। ମଣିଷକେ ମାଡ଼ିଦେବେ ବୋଲେ କାଣା ହେବା? ଇ ବାଲ୍ଟିକେ ନିଜେ ଦେଖୁନ୍ ଆପଣ, କେନ୍ତା ହିସାବେ ଚେପ୍ଟ ହେଇଯାଇଛେ ଯେ। ହାଁ? ଇ ଜାଗାରେ ଦେଖୁନ୍, ଚାଷୀ ଜଣେ, ଚାଷୀ ବୁପ୍ରା ଇ ଜାଗାରେ ଚାଷକେ ଜୁଗବାର ଲାଗି ଗୁଟେ ବ୍ୟବସ୍ଥା କରିଥିଲା, ଗୁଟେ ଝୁପଡ଼ିଟେ ବନା ହେଇଥିଲା, ଆର୍ ସେଇ ଝୁପଡ଼ିକେ କେନ୍ତା ହିସାବେ ମାନେ ଖରାପ କରି ଦିଆଯାଇଛେ ସବୁ ଜିନିଷ। ଦେଖୁନ୍, ଇ ଜାଗାରେ ଚାଷୀ ଆଜ୍ଞା ଅଛନ୍, ତାଙ୍କର ସାଙ୍ଗେ ଅଧିକା ଆଲୋଚନା କର୍ମା। ଆଜ୍ଞା, କାଣା କହବାର୍ ଲାଗି ଚାହିଁବେ? ଆପଣମାନଙ୍କୁ ଅନୁକମ୍ପା ମିଲିଯିବା ବୋଲୁଛନ୍, ଆପଣମାନଙ୍କର ଇ ସବୁ ଜିନିଷ ଯେନ୍ ଅସୁବିଧା ହଉଛେ, ଯେତେ କ୍ଷୟକ୍ଷତି କରିଛନ୍, କାଣା ଇତାର ଅନୁକମ୍ପା ବି ମିଲବା କେଁ? କାଣା କହବାର୍ ଲାଗି ଚାହିଁବେ? ଅନୁକମ୍ପା ମିଲବା ନା ଆଜ୍ଞା। ଆମେ ଇନେ ରହୁଥିଲୁଁ, ଘରଟେ ବନେଇକରି, ଝୁପଡ଼ିଟେ ବନେଇକରି ଚାଷ୍ ଜୁଗଉଥିଲୁଁ, ସେନେ ଆସିକରି ବି ଭାଙ୍ଗି ରୁଚି ଦେଇଛେ। ଆର୍ ସେନୁ ଆମର ସେତି କ୍ଷତିପୂରଣ କିଏ ଦେବା? ସେଥି ବି ତ ଗଭର୍ନମେଣ୍ଟ ଦାୟୀ ନା। ଆରୁ ଆମେ ଇନେ ଘର୍ ଭଲିଆ ବନେଇକରି ରହୁଥିଲୁଁ ଆରୁ ଚାଷ୍ ଜୁଗଉଥିଲୁଁ। ଫେର୍ ଆମର୍ ସାର୍ ବସ୍ତା ମନକେ ସବୁ ଫିକି ଫୁକା ଦେଇଛେ, ହଲ୍ ଗାଡ଼ି ଚକା ଭାଙ୍ଗି ଦେଇଛେ, ପାଏନ୍ ଗାଧବାର୍ ଷ୍ଟକ୍ ମାନେ ଅଛେ, ବାଲ୍ଟିନ୍ ଫାଲ୍ଟିନ୍ ସବୁକେ ଭାଙ୍ଗି ରୁଚି, ଇଆଡ଼େ ସିଆଡ଼େ ବ୍ୟବସ୍ଥା ସବୁ ଇଆଡ଼େ ସିଆଡ଼େ ଖୁନ୍ଦି ମାଡ଼ି କରି ସବୁ ଲେବଡ଼ ଠେବଡ଼ କରି କରି ନାନାଦି ପ୍ରକାର ଅବସ୍ଥା କରି ଦେଇଛେ। ସେଥିର୍ଲାଗି ଆମେ କ୍ଷତିପୂରଣ ଚାହୁଁଛୁଁ। ମୁରିବାହାଲ ରେଞ୍ଜର ଦେସିଲ ଗାଁରେ ଇହାଦେ ବର୍ତ୍ତମାନ ଅଛୁଁ, ଆଉ ଆପଣମାନଙ୍କୁ ଇନର ଚିତ୍ର ଆପଣମାନଙ୍କୁ ଦେଖାବା ଲାଗି ଚେଷ୍ଟା କରୁଛୁଁ। ଇ ଜାଗାରେ ଅନେକ ଲୋକଙ୍କର କ୍ଷୟକ୍ଷତି କରିସାରିଛେ, ହାତୀ ଘଉଡ଼ାବାର ପ୍ରୋଭିଜନ ନାଇଁନ, କିନ୍ତୁ ଇ ଜାଗାର ଲୋକମାନେ କହୁଛନ୍ କି ଯଦି ଆପଣମାନେ ହାତୀ ନାଇଁ ଘଉଡ଼ାବେ ବୋଇଲେ ଆମେ ନିଜେ ବାହାରିମୁ, ଆର୍ ଆମର୍ ଯେନ୍ ସୁରକ୍ଷା ରହିଛେ, ଆମର୍ ଯେନ୍ ଚାଷ୍ ରହିଛେ, ସେଟାକେ ସୁରକ୍ଷା ଦେବାର୍ ଲାଗି ଆମେ ନିଜର ପ୍ରୟାସ କର୍ମୁ। ତ ସଜାଗ ରହବାର ବହୁତ ଜରୁରୀ ଅଛେ ଇ ଜାଗାରେ। ଫରେଷ୍ଟ ଡିପାର୍ଟମେଣ୍ଟକେ ସେହିମାନେ ଯଦି ଇମାନଙ୍କୁ ସଚେତନ ନାଇଁ କରବେ, ତାଙ୍କୁ ଯଦି ଅନୁକମ୍ପା ଭଲ୍ ହିସାବେ ନାଇଁ ଦେବେ ବୋଇଲେ ଆଜ୍ଞାମାନେ ଆଗାମୀ ଦିନରେ ଆଗକେ ଆସବେ। ଆଉ ଏ ଦେଖୁନ୍, ସେ ବାଲ୍ଟି କାହିଁ ଗଲା? ଇ ଯେନ୍ ବାଲ୍ଟି ଯେନ୍ତା ଚେପ୍ଟ ହେଇଛେ ଆଜ୍ଞା, ତାଙ୍କର ପରିବାର ପୁରା ଚେପ୍ଟ ହେଇଯିବେ, ଯେହେତୁ ସେମାନେ ନିଜେ ଚାଷ୍ ଉପରେ ହିଁ ଡିପେଣ୍ଡ କରି କରି ରହିଛନ୍। ଗୁଟେ ପାର୍ ଚାଷ୍ ହଉଛେ ଆମର୍, ଡବଲ ଚାଷ୍ ନାଇଁ ହେବାର୍। ଧାନ୍ ଚାଷଟା ଗୁଟେ ପାର୍, କେନାଲ ନାଇଁ ସେ ଏଇଟା। ବର୍ଷା ଯେନ୍ ଗୁଟେ ପାର୍ ବର୍ଷା ହଉଛେ, ବର୍ଷାରେ ଆମେ ଗୁଟେ ପାର୍ ହେଲା ବେଲେ ଆମେ ପରିବାରକେ ପୋଷୁଛେ। ବର୍ଷା ଭଲସେ କଲା ବେଲେ ଗୁଟେ ପାର୍ ଧାନ୍ ଚାଷ୍ କରୁଛୁଁ, କପା ଚାଷ୍ ଗୁଟେ ପାର୍ କରୁଛୁଁ, ଡବଲ ତ ନାଇଁ ହେ। ଇ ଗୁଟେ ପାର୍ ଗୁଟେ ଫସଲ୍ ଗଲା ବେଲେ ଆମେ ଆର୍ ବଚମୁ କେଁ? ମରି ତ ଯିମୁ। ଗୁଟେ ପାର୍‌ର ଚାଷ୍ କ୍ଷତି ହେଲା ବେଲେ ଚାଷୀ ଆର୍ ଉପରକେ ଯିବା କେଁ, ଆର୍ ପରିବାର ଚଲବା କେଁ? ଆମେ ଇ ଚାଷ୍‌ରେ ତ ନିର୍ଭର କରି କରି ଚଲୁଛୁଁ, ପରିବାର ପୋଷୁଛୁଁ। ଆଉ ଇଟା ଆସିକରି ଏତେ ଅବସ୍ଥା କରିଦେଇଛେ, ଆରୁ ଗୁଟେ ବର୍ଷର ଚାଷ୍ ଗଲା ବେଲେ ଆରୁ କେନଟା ଆମେ ପରିବାର ପୋଷମୁ? ନିହାତି ଭାବରେ ଜରୁରୀ ରହିଛି ତାର ଉପରେ ପଦକ୍ଷେପ ନେବାର, ଜରୁରୀ ରହିଛି ସରକାର ଇତାର ଉପରେ ଦୃଷ୍ଟି ଦେବାର, ପ୍ରଶାସନ ଇତାର ଉପରେ ଦୃଷ୍ଟି ଦେବାର। ଯେ ଇ ଯେନ୍ ଆଜ୍ଞାମାନେ ରହିଛନ୍, ଇ ଆଜ୍ଞାମାନକୁ ସଚେତନ କରବାର ବହୁତ ଜରୁରୀ ରହିଛି। ଏଟାକେ ନେଇକରି ଆପଣମାନଙ୍କର ମତାମତ କାଣା ରହିଛି, ନିହାତି ଭାବରେ କମେଣ୍ଟ ବକ୍ସରେ ଲେଖିକରି ଜଣାବେ। ବହୁତ ବହୁତ ଧନ୍ୟବାଦ।